ଆପଣମାନଙ୍କର ହସ୍ୟ କବି ହିମନ ବାଗ। ଆସୁନ୍ ଆଜ୍ଞା, ଆଜିର କବିତା ଶୁନମା। କବିତାର ନାଁ ପଇସାର ସବୁ ଖେଲ୍। ତ ଇତାର ପୂର୍ବରୁ ଯେନ୍ଟା କି ମାନେ ମୋର୍ କବିତା ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ଟିକେ ସବସ୍କ୍ରାଇବ୍ କରିଦଉନ୍, ଆର୍ ଘଣ୍ଟି ବଟନ୍ କେ ଦବେଇ ଦଉନ୍, ଆରୁ ସେୟାର, କମେଣ୍ଟ କରିଦଉନ୍। ଆସୁନ୍ ଆଜ୍ଞା, କବିତାକେ ଯିମା। କବିତାର ନାଁ ପଇସାର ସବୁ ଖେଲ୍। ପଇସା କରୁଛୁ ସବୁ କିଛି, ଇ ପଇସାର ଲାଗି ଆମେ ଦେଶ ବିଦେଶକେ ହେଉଛୁ ବିଛି। ଆରେ ପଇସା ପଇସା ବୋଲି ମରୁଛି ଦୁନିଆ। ଆରେ ପଇସା ଦେବତା ଯାହାକେ ଧରଲା, ତାର ଲାଗି ନାଇଁ ମିଲେ ଡକ୍ଟର କି ଗୁନିଆ। ଆରେ ପଇସା ଥି ତ ଘର ଚଲସି, ଆରେ ଘିନସନ୍ ସାବୁନ ତେଲ, ଇଟା ତ ପଇସାର ସବୁ ଖେଲ୍, ଇଟା ତ ପଇସାର ସବୁ ଖେଲ୍। ଯାହାର ନେ ପଇସା ଅଛେ ରେ ବାବୁ, ଆରେ ଯାହାର ନେ ପଇସା ଅଛେ ରେ ବାବୁ, ତାକେ ତ ଜାନସନ୍ ଲୋକ୍ ତ ସବୁ, ଆରେ ଅଛେ ବୋଲି ତାର ଥି ଧନ, ବୁଢ଼ାକେ ଧାଙ୍ଗରି କରସି ମନ। ଯେ ବାହାରେ ବୁଲୁଛେ ମୁନୁଷ ମାରି କରି, ଆରେ ତାହାକେ ନାଇଁ ନେଲେ ଜେଲଖାନାକେ ଧରି, ଆର୍ ନିର୍ଦ୍ଦୋଷୀ ବବରା ଗଲା ଜେଲ। ଇଟା ତ ପଇସାର ସବୁ ଖେଲ୍, ଇଟା ତ ପଇସାର ସବୁ ଖେଲ୍। ପଇସାଟେ ଥିଲେ ପାସେ, ଆରେ ପଇସାଟେ ଥିଲେ ପାସେ, ଇଟା ଘିନମି ସେଟା ଘିନମି ବୋଲି ମନ କିନ୍ଦ୍ରୁଥିସି କେରେ ଆସେ। ପଇସାକେ ଯେ ଉଡ଼ାସି, ଆରେ ତାର ଘରକେ ସେ ବୁଡ଼ାସି, ସେ ତ ନାଇଁ ଜାନି ପଇସାର ମାନ, ସବୁ ଜିନିଷ ଠାରୁ ବଡ଼ ପଇସା, ତାର ପାଖେ ସଭେ ତ ସାନ। ଆରେ ଯାର ନେ ପଇସା ଥିସି, ତାର ପାଖେ ଲୋକ୍ ହେସନ୍ ଏକ ମେଲ୍। ଇଟା ତ ପଇସାର ସବୁ ଖେଲ୍, ଇଟା ତ ପଇସାର ସବୁ ଖେଲ୍। ପଇସା ଲାଗି ଜୀବନ ଯାଏସି, ତାର ଲାଗି ବସସି ଜାନ। ପଇସା ନି ଥିଲେ ଇ ଦୁନିଆତି ନାଇଁ ମିଲେ ଅରନ ପାନ। ଆରେ ନାଇଁ ଥାଏ ଯାର ନେ ଟଙ୍କା ପଇସା, ସେ ତ ଭୋକ ଉପାସେ ଶୁଇସି। ଆରେ ପଇସା ପାଇବାର ଲାଗି ମନୁଷ ନାଇଁ କଲା କରମକେ କରସି, ନାଇଁ କଲା କରମକେ କରସି। ଆରେ ଯାର ନେ ନାଇଁ ନ ପଇସା ପତର, ତାକେ ଲୋକ୍ ଘୃଣା କରସନ୍, ଆର୍ ଅଛେ ଯାର ଥି ଧନ, ତାର ସାଙ୍ଗେ ଲୋକ୍ ହେସନ୍ ଲାଳ ଗେଲ। ଇଟା ତ ପଇସାର ସବୁ ଖେଲ୍ ଆଜ୍ଞା, ଇଟା ତ ପଇସାର ସବୁ ଖେଲ୍। ରାତ ଦିନ ପିଲା ପାଠ ପଢ଼ିଥିସି, ରାତ ଦିନ ପିଲା ପାଠ ପଢ଼ିଥିସି, ଚାକରି କରମି ବୋଲି ଆଶ କରିଥିସି, ମନେ ରଖି ତାର କେତେ ଆଶ, ଚାକରି ପରୀକ୍ଷା କରମି ବୋଲି ପାସ୍। ହେଲେ ପିଲାକେ ପଇସା ମାଗଲେ, ପଇସା ନାଇଁ ନ ବୋଇଲେ ପିଲାକେ କରି ଦେସନ୍ ଫେଲ୍। ଇଟା ତ ପଇସାର ସବୁ ଖେଲ୍, ଇଟା ତ ପଇସାର ସବୁ ଖେଲ୍, ଇଟା ତ ପଇସାର ସବୁ ଖେଲ୍। ନମସ୍କାର ଆଜ୍ଞା, ଜୁହାର, ବହୁତ ବହୁତ ଧନ୍ୟବାଦ। ତ ମୋର୍ ଚ୍ୟାନେଲ୍କେ ଆପଣମାନେ ଯଦି ସବସ୍କ୍ରାଇବ୍ ନାଇଁ କରବାର୍, କରିଦଉନ୍, ଏନ୍ତା ନୂଆ ନୂଆ ଭିଡ଼ିଓ ପାଇବାର୍ ଲାଗି। ଜୁହାର, ରହିଲି।